ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ବୌଦ୍ଧ ଜିଲ୍ଲାର ଆଜି ଆମେ ଗୁଟେ ଜାଗାକେ ଆସିଛୁଁ, ଯେନ୍ଟା କି ଆମର୍ ଝାରମୁଣ୍ଡା ରେଲୱେ ଷ୍ଟେସନରୁ ବୌଦ୍ଧ ରେଲୱେ ଷ୍ଟେସନ ଭିତରେ ଅଛେ। ଆଉ ଏଠାନେ ଗୁଟେ ବଡ଼ ବ୍ରିଜଟେ ହଉଛେ, ଦେଖୁନ୍। ତିନିଟା ପିଲର ଆଉ ତାର ଛାତ ବି ପଡ଼ି ସାରିଲାନ। ଆମର୍ ଇ ଜାଗାଟା ଆମର୍ ଝାରମୁଣ୍ଡା ରେଲୱେ ଷ୍ଟେସନର ଟିକେ ଜଷ୍ଟ 1.5-2 କିଲୋମିଟର ଆଗେ ଅଛେ। ଆଉ ଏଠାନେ ଦେଖୁନ୍, ବ୍ରିଜ କାମ ତ ପ୍ରାୟ ଉପରଟା ସରଲାନ, ତାର ବାହାରେ ଆମର୍ ମାଟି ପେଚିଂ କାମ ବାକି ଅଛେ। ଆଉ ଏ ସାଇଡ୍ ସେ ସାଇଡ୍‌ରୁ ବି ଆଜି ବି କାମ କରୁଛନ୍ ସେ ଉପରେ, ଆପଣମାନେ ଦେଖିପାରୁଥିବେ। ଆଉ ଇ ନଲିଆ ନାଲ ବାବଦରେ ମୋର୍ କିଛି ଆଉ ନଲେଜ ନାଇଁନ। ଜଷ୍ଟ ଖାଲି ଆମେ ସବୁ ଜାଗାକେ କଭର କରବାର୍ ଲାଗି ଯେନ୍ ବୁଲୁଛୁଁ, ସେନ ମୁଇଁ ଦେଖବାର୍‌କେ ପାଇଲି। ବହୁତ ବଡ଼ ନଲିଆଟେ ଏ, ଯେହେତୁ ତିନିଟା ପିଲର ବି ମଝିରେ ଆସୁଛେ, ନିହାତି ଭାବେ ବର୍ଷା ଦିନେ ବହୁତ ପାଣି ଆସୁଥିବା। ଦେଖୁନ୍, ଉପରକେ ପୁରା ଟ୍ରାକ୍ ପଡ଼ବାର୍ ଏନ୍ତା, ସ୍ଲିପର ପଡ଼ବାର୍ ଏନ୍ତା ସବୁ ସିଷ୍ଟମ ହେଇଛି। ଆଉ ମାଟି ପେଚିଂ କାମ ବାକି ଅଛେ। ଆଉ ତାପରେ ସେ ଖଣ୍ଡିରୁ ଯେନ୍ଟା କି ବୌଦ୍ଧ ସାଇଡ୍ ଯାଇଛେ, ସେ ଖଣ୍ଡିରୁ ଦେଖୁନ୍ ଆମର୍ ସ୍ଲିପର ମାନେ ବି ରଖା ହେଇଛେ। କମ୍ପ୍ଲିଟ୍ ହେଲା ପରେ ସେଟା ମାନେ ସବୁ ଲଗା ହେବା। ଆଉ ଇ ସାଇଡ୍ ବି ଦେଖୁନ୍, ମାଟି ପେଚିଂ କାମ ବାକି ଅଛେ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ଛୋଟିଆ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।